ଓମ୍ ଶାନ୍ତି। 5/9/2021ର ଅବ୍ୟକ୍ତବାଣୀ, ରିଭାଇଜ୍ ତାରିଖ ହେଲା 15/3/88ର। ନୂଆ ଦୁନିଆର ସିନ୍‌ର ଆଧାର ବର୍ତ୍ତମାନ ଶ୍ରେଷ୍ଠ ବ୍ରାହ୍ମଣ ଜୀବନ। ଆଜ୍ ବାବା ବିସ୍ତାରରେ କହୁଛନ୍। ଆଜି ବିଶ୍ୱ ରଚୟିତା ବିଶ୍ୱର ଶ୍ରେଷ୍ଠ ତକଦୀର ବନାନେ ବାଲେ ବାପ ଦାଦା ନିଜର ତକଦୀରର ଫଟୋ ସ୍ୱରୂପର ଛୁଆମାନକେ ଦେଖୁଛନ୍। ତୁମେ ସବୁ ବ୍ରାହ୍ମଣ ଆତ୍ମାମାନେ ବିଶ୍ୱର ଶ୍ରେଷ୍ଠ ତକଦୀରର ଫଟୋ। ବ୍ରାହ୍ମଣ ଜୀବନର ଫଟୋରୁ ଭବିଷ୍ୟ ଶ୍ରେଷ୍ଠ ତକଦୀର ସଫା ଦେଖା ଯାଏସି। ବ୍ରାହ୍ମଣ ଜୀବନର ଗୁଟେ ଗୁଟେ ଶ୍ରେଷ୍ଠ କାମ ଭବିଷ୍ୟ ଶ୍ରେଷ୍ଠ ଫଲର ଅନୁଭବ କରାସି। ବ୍ରାହ୍ମଣ ଜୀବନର ଶ୍ରେଷ୍ଠ ସଂକଳ୍ପ ଭବିଷ୍ୟର ଶ୍ରେଷ୍ଠ ସଂସ୍କାରକେ ସ୍ୱର୍ଗ କରସି। ତ ଇହାଛୁନ୍ ବ୍ରାହ୍ମଣ ଜୀବନ ଫଟୋ ଆଏ। ଭବିଷ୍ୟ ତକଦୀରବାନ ସଂସାରର ବାପ ଦାଦା ଏନ୍ତା ଭବିଷ୍ୟର ଫଟୋ ଛୁଆମାନକେ ଦେଖିକରି ଖୁସ୍ ହଉଛନ୍। ଫଟୋ ବି ତୁମେ ଭବିଷ୍ୟର ତକଦୀରର ଆଧାର ମୂରତ ବି ତୁମେ। ତୁମେ ଶ୍ରେଷ୍ଠ ବନଲେ ଦୁନିଆ ବି ଶ୍ରେଷ୍ଠ ବନସି। ତୁମର ଉଡ଼ତି କଲାର ସ୍ଥିତି ମାନେ ବିଶ୍ୱର ବି ଉଡ଼ତି କଲା ଆଏ। ତୁମେ ବ୍ରାହ୍ମଣ ଛୁଆମାନେ ଯେନ୍ତା ସମିଆ ଅନୁସାରେ ଟେଷ୍ଟ ପାସ୍ କରସ, ତ ବିଶ୍ୱରେ ବି ଟେଷ୍ଟ ପରିବର୍ତ୍ତନ ହେସି। ତୁମର ଶ୍ରେଷ୍ଠ ପ୍ରଧାନ ସ୍ଥିତି ତ ବିଶ୍ୱ ବି ସତୋପ୍ରଧାନ ଆରୁ ଗୋଲ୍ଡେନ୍ ଏଜ୍ ହେସି। ତୁମେ ବଦିଲେ ଦୁନିଆ ବଦଲିସି। ଏତ୍କି ଆଧାର ମୂରତ ତୁମେ ଆଏ। ବାପ ଦାଦା ଦେଖୁଛନ୍ କି କେନ୍ ତକ୍ ତୁମେ ତୁମର ଫଟୋ ବନାଲନ, ଦୁସରା ମାନକେ ନାଇଁ ଦେଖ। ଇତାକର୍ ଲାଗିର୍ ଏନ୍ତା ତ ହେଲା, ନିଜର ଫଟୋ ନିଜେ ତିଆରି କର। ବାକି ତୁମକୁ ବାପ ଦାଦା ମିଲିଛନ୍, ଇଥିରେ ତ କିଛି କମି ନାଇଁନ। ସବୁବେଲେ ନିଜକୁ ଏନ୍ତା ଭାବ କି ଆମେ ହି ଭବିଷ୍ୟତର ତକଦୀରର ଫଟୋ ଆଏ। ଏନ୍ତା ଭାବିକରି ହର କଦମ ଉମଙ୍ଗ ସ୍ନେହୀ ଭରା ହର କଦମ ହଉ। ସ୍ନେହୀ ହେବାର କାରଣରୁ ସହଯୋଗୀ ବି ଅଛେ। ଆରୁ ସହଯୋଗୀ ହେବାର କାରଣରୁ ବାପର ସହଯୋଗୀ ହର ଆତ୍ମା ଉପରେ ଅଛେ। ଏନ୍ତା ନୁହେଁ କି କାହାରିନେ କମ୍, କାହାରିନେ ଅଧିକା, ନାଇଁ। ସବକର୍ ନେ ବାପର ସ୍ନେହର ରିଟର୍ନ ପଦମ ଗୁଣା ଅଛେ। ଆଚ୍ଛା, ଚାରିଆଡ଼ର ସର୍ବଶ୍ରେଷ୍ଠ ତକଦୀରର ଶ୍ରେଷ୍ଠ ଫଟୋ ସ୍ୱରୂପ ମହାନ ଆତ୍ମାମାନକୁ ସବୁବେଲେ ନିଜକେ ବିଶ୍ୱର ଆଧାର ମୂରତ ଅନୁଭବ କରବାର, ଆତ୍ମାମାନକୁ ସବୁବେଲେ ନିଜକେ ପ୍ରାପ୍ତି ସ୍ୱରୂପ ଅନୁଭବ କରବାର, ଏନ୍ତା ଶ୍ରେଷ୍ଠ ଆତ୍ମାମାନକୁ ସବୁବେଲେ ବାପର ସ୍ନେହ ଆରୁ ସହଯୋଗର ପଦମ ଗୁଣା ଅଧିକାର ପ୍ରାପ୍ତ କରବାର ବାଲେ ପୂଜ୍ୟ ବ୍ରାହ୍ମଣ ସୋ ଦେବତା ଆତ୍ମାମାନକୁ ବାପ ଦାଦାର ୟାଦ ପ୍ୟାର ଆରୁ ଜୁହାର। ଆର୍ ଆମର୍ ଛୁଆ ପିଲାମାନକର୍ ଭି ବାପ୍ ଆର୍ ଦାଦାକେ ୟାଦ ପ୍ୟାର ଆରୁ ଜୁହାର, ଜୁହାର, ଜୁହାର। ଆଜ୍ ବାବା ବରଦାନ ଦଉଛନ୍, ଗୁଟେ ବାପ୍‌ର ଲଭ୍‌ରେ ଲଭଲିନ୍ ରହିକରି ସବୁବେଲେ ଚଢ଼୍‌ତି କଲାର ଅନୁଭବ କରବାର୍ ବାଲେ ସଫଲତା ମୂରତ ଭବ। ଆଜ୍ ବାବା ବିସ୍ତାରେ କହୁଛନ୍, ସେବାରେ ନେହେ ତ ନିଜର ଚଢ଼୍‌ତି କଲାରେ ସଫଲତାର ମୁଖ୍ୟ ଆଧାର ଗୁଟେ ବାପ୍ ନେ ଅଖୁଟ ପ୍ୟାର। ବାପ୍‌କେ ଛାଡ଼ିଦେଲେ ଆଉ କିଛି ଦେଖା ନାଇଁ ଯାଉ। ସଂକଳ୍ପରେ ବି ବାବା, ସପନରେ ବି ବାବା, କାମରେ ବି ବାବାର ସାଥ। ଏନ୍ତା ଲଭଲିନ୍ ଆତ୍ମା ଗୁଟେ ଶବ୍ଦରେ ବି ଯଧି କହୁଛେ ତ ତାର୍ ସ୍ନେହର ବଚନ ଅନ୍ୟ ଆତ୍ମାକେ ବି ସ୍ନେହର ବନ୍ଧନରେ ବାନ୍ଧି ଦେସି। ହେନ୍ତା ଲଭଲିନ୍ ଆତ୍ମାର ଗୁଟେ ବାବା ଶବ୍ଦ ବି ଯାଦୁର କାମ କରସି। ସେ ରୁହାନି ଯାଦୁଗର ବନି ଯାଏସି। ଆଜ୍ ବାବା ସ୍ଲୋଗନରେ କହୁଛନ୍, योगी तो आत्मा ସିଏ ଏ, ଯିଏ କି ଅନ୍ତର୍ମୁଖୀ ବନିକରି ଲାଇଟ୍ ମାଇଟ୍ ରୂପରେ ସ୍ଥିତ ରହେସି। ଓମ୍ ଶାନ୍ତି।